ହାଏ, ନମସ୍କାର, welcome to my vlog video YouTube channel. ତ ଆଜି ଆସୁନ୍ ଆମେ ଯିମା ଖଣ୍ଡଗିରି, ଓଡ଼ିଶାର ଯେନ୍ଟା କି ଭୁବନେଶ୍ୱର, ଇଣ୍ଡିଆରେ ଅଛୁ ଯେ। ତ ଆମେ ଆଜି ଅଲରେଡ଼ି ଅଲମୋଷ୍ଟ ଆସି ସାରିଲୁନ, ଆମେ ଏଟା ଉପରକେ ଯାଉଛୁଁ। ତ ନେଚରଟା ବହୁତ ବଢ଼ିଆ ଲାଗୁଛେ ଦେଖବାକେ ବୋଲେ। ତ ଆମେ ଅଲରେଡ଼ି ପଲେଇ ଆସିଲୁନ ସିଢ଼ିକି, ଉପରକେ ଯାଉଛୁଁ ଏବେକା, ଯାଇକି ଦେଖାମୁ କେନ୍ତା କାଣା ଅଛେ ଜାଗା। ଆପଣମାନେ ଯଦି କେବେ ନାଇଁ ଆସି ବୋଲେ ନିଶ୍ଚୟ ଥରେ ବୁଲି ଆସୁନ୍ ଖଣ୍ଡଗିରିକେ, କେନ୍ତା ଲାଗୁଛେ ଜାନବେ ଆଉ ଦେଖବେ। ଯେନ୍ଟା କି ଆଗ କାଲ ଆମେ ପଢ଼ିଥିଲୁ ଇତିହାସରେ, ସାର୍ ମାନେ କହୁଥିଲେ କି ଖଣ୍ଡଗିରି ଗୁଟେ ଜାଗା ଅଛେ, ଯେନ୍ଟା କି ହାତୀ ଗୁମ୍ଫା ବୋଲି କହେସନ୍। ସେ ଜାଗାରେ ପଥରକେ ଗୁମ୍ଫା ବନା ହେଇଛେ କାଟିକି। ତ ଆଜି ଆମେ ନିଜେ ଦେଖବାକେ ପାଉଛୁଁ ସେ ଜାଗା। ତ ଆପଣଙ୍କୁ ମୁଇଁ ଦେଖେଇନେମି, ଇଟା ଉପର ପଥର ଉପରକେ ପଲେଇ ଆସିଛେ, ମନ୍ଦିରର ସାମ୍ନାରେ ଯେନ୍ଟା କି ଅଛେ। ତ ଦେଖୁନ୍ କେତେ ଗହିର ଅଛେ ଭିତରଟା। ଉପରୁ ଦେଖିଲେ ବହୁତ ଗହିରା ଦିଶୁଛେ ଆଉ ଗହିରା ଲାଗୁଛେ ବି। ଆପଣମାନଙ୍କୁ ମୁଇଁ ଦେଖେଇନେମି ଜୁମ୍ କରିକିରି ବି, ଆପଣମାନେ ଦେଖିନେବେ କେନ୍ତା ଲାଗୁଛେ। ନିଜେ ଆସଲେ ଆପଣମାନେ ଜାନିପାରବେ କେବେ ଯଦି ଆସୁଛନ୍। ଆଉ ମୁଇଁ ତ ଆପଣଙ୍କୁ ଏତ୍କି କହିବାର୍ ଲାଗି ଚାହୁଁଛେ କି ଜାଗାକେ ଆସୁନ୍ ଆଉ ଜାଗାର ଫାଇଦା ଉଠାଉନ୍। ଦେଖୁନ୍, ଜୁମ୍ କରିକି ଆପଣମାନଙ୍କୁ ମୁଇଁ ଦେଖେଇ ନଉଛେଁ କେନ୍ତା ଦିଶୁଛେ। ଗୁମ୍ଫାଟା ଦେଖବାର୍ ଲାଗି ବଢ଼ିଆ ଲାଗୁଛେ ଆଉ ଲୋକମାନେ ବି ଯାଉଛନ୍ ଆଉଛନ୍। ତ ଏନ୍ତାକେ ବି ଜଙ୍ଗଲ ଏରିଆ ଭଳିଆ ଲାଗୁଛେ, ବଢ଼ିଆ ଲାଗୁଛେ, ଛାଇ ତଲ୍ ମାନେ ଅଛି, ଗଛ ତଲ୍। ଦେଖୁନ୍। ଆଉ ଏଟା ମନ୍ଦିର ଜାଗାଟା ଯେନ୍ଟା କି ଆମେ ମନ୍ଦିରର ସେପଟେ ଥିନୁ ସେତେବେଳେ ମୁଇଁ ଦେଖଉଥିଲି ଆପଣମାନଙ୍କୁ। ତ ଆମେ ଉପରକେ ପଲେଇ ଆସିଲୁ, ଯେନ୍ଟା କି ଜୁମ୍ କରିକି ଦେଖଉଥିଲି। ଏଇଟା ଦେଖୁନ୍, ମୁଇଁ ସେ ଉପରେ ଅଛେଁ ଏବେକା, ସେ ଚଟାଣ ଉପରେ। ସେପଟ ମନ୍ଦିରରୁ ଏପଟକୁ ପଲେଇ ଆସିଲୁ। ତ ଏଇଟା ଆମେ ଅଲମୋଷ୍ଟ ତଲକେ ପଲେଇ ଆସିଲୁ ଚଟାଣ ଉପରୁ। ତ thank you, ଧନ୍ୟବାଦ। ଆପଣଙ୍କୁ ଭଲ ଲାଗିଥିଲେ ଲାଇକ୍।